ହ୍ୟାଲୋ, ସମସ୍ତଙ୍କୁ ନମସ୍କାର। ମୁଇଁ ଅବନ୍ତୀ ଆସିଗଲି ଆଜିର ବ୍ଲଗ୍ ନେଇକିରି। ଦେଖୁନ୍, ମୁଇଁ ହ୍ୱାଇଟ୍ ରେଡ୍ ପିନ୍ଧିଛେଁ। ଏଇଟା ଦେଖିପାରୁଥିବେ ଯେନ୍ତା ହ୍ୱାଇଟ୍ ରେଡ୍, ମାନେ ହ୍ୱାଇଟ୍ କୁର୍ତ୍ତି ଆଉ ରେଡ୍ ଚୁନି ଆଉ ରେଡ୍ ପ୍ୟାଣ୍ଟ ପିନ୍ଧିଛେଁ। ଆଉ ଆଜି ଯାଇଥିଲୁ କମ୍ୟୁନିଟି ସେଣ୍ଟର। ଜାନିଛନ୍ ଆପଣମାନେ ଯେନ୍ତା ଟ୍ରେନିଂ ଚାଲିଛେ। ଆଜି ଗଲୁ ବେଲେ ବଲ୍ ହିଁ ନାଇଁ ଜଲୁଥାଇ, ଲାଇନ୍ ହିଁ ନାଇଁନ। କମ୍ୟୁନିଟି ସେଣ୍ଟର 6 ନମ୍ବରର ୟୋଗା ହଉଛେ, କିନ୍ତୁ ସେନ ଲାଇନ୍ ହିଁ ନାଇଁନ। ଦେଖୁନ୍, ସେନ ଲାଇନ୍ ହିଁ ନାଇଁନ, ଆମେ କେନ୍ତା କର୍ମୁ? ମୁଇଁ ଆପଣମାନଙ୍କୁ ଦେଖାମି କେନ୍ତା ଲାଇନ୍ ନାଇଁନ ଯେ ଟ୍ରେନିଂ ବି ଚାଲି ନାଇଁ ପାରବା, ତ କାଣା ଚାଲିଛେ। ଚାଲୁନ୍ ମୋର୍ ସାଙ୍ଗେ, ମୁଇଁ ଦେଖାମି। ତ ଦେଖଲେ ଆପଣମାନେ କେନ୍ତା ଚାଲିଛେ ଆମର୍ ଟ୍ରେନିଂ। ଏବେ ଟ୍ରେନିଂ ଚାଲିଛେ, ଏତେ ଭଲ୍ ଜିନିଷଟେ ଚାଲିଛେ ୟୋଗାର ଟ୍ରେନିଂ, ଫେର୍ ବି ଲାଇନ୍ ନାଇଁନ। ସେ ଲାଇନ୍ ଅଛେ ଯେ ବି ଲାଇଟ୍ଟା ଦେଖା ନାଇଁ ଯିବାର୍। ଅନ୍ଧାରରେ ଦେଖଲ ତ ଲାଇଟ୍ ଜଲା ହେଇଛେ ଦୁଇଟା, ସେ ଦୁଇଟା ଲାଇଟ୍ରେ ଆମେ କାଣା କର୍ମୁ କୁହନ୍? ଯେତେବେଲେ ତକ୍ ଦିନ୍ ଥିଲା କଲୁଁ, ଅନ୍ଧାର୍ ହେଇଗଲା ବେଲେ ଯେ ଯାହାର ମୋବାଇଲ୍ ଦେଖୁଛନ୍, ଆଉ ଅନ୍ଧାରେ କଲେ ଗରମ୍ ବି ଲାଗୁଛେ, ଇଆଡ଼େ ମଶା ବି ଚାବୁଛେ, କାଣା ବୋଲି କର୍ମୁ? ତ ମୁଇଁ ଚାହେମି ଯେ ଆପଣମାନେ ଇ ବ୍ଲଗ୍କେ ପୁରା ଢେର୍ ସାରା ଲାଇକ୍, ସେୟାର, ବହୁତ ସାରା ସେୟାର କରୁନ୍, ଯେ ସମସ୍ତଙ୍କର୍ ପାଖ୍କେ ପହଞ୍ଚବା। ତାପରେ ଆପଣମାନେ ବତଉନ୍ ଯେ କାଣା କରାହେବା। ତ ମୁଇଁ ଇନ ମୋର୍ ବ୍ଲଗ୍କେ ଶେଷ କରୁଛେଁ, ଆଉ ବହୁତ ବହୁତ ରିକ୍ୱେଷ୍ଟ କରୁଛେଁ ଆପଣମାନଙ୍କୁ ଯେ ଆମେ କେନ୍ତା କଲେ ହେବା, ଆପଣମାନେ ଟିକେ କମେଣ୍ଟରେ ବତଉନ୍। ତ ସମସ୍ତଙ୍କୁ ନମସ୍କାର, ଗୁଡ୍ ନାଇଟ୍, ବାଏ ବାଏ।